ତ ଫାଇନାଲି ଆଉ କିଛି ଦିନ ହିଁ ଅଛେ, ଆମର୍ କଲେଜ ଲାଇଫ ସରବାର୍ କେ ଯାଉଛେ। ଏନ୍ତା ଲାଗୁଛେ ଯେନ୍ତା କି ଏଛେନ୍ ତ ଫାର୍ଷ୍ଟ ଇୟର କ୍ଲାସ୍ ଆସିଥିଲା, ନୂଆ ନୂଆ ସାଙ୍ଗ ବନେଇଥିଲା, କଲେଜ ଲାଇଫ କେ ଏନ୍ଜୟ କରବାର୍ ଷ୍ଟାର୍ଟ ହିଁ କରିଥିଲା, ଆଉ ଏଛେନ୍ ତାର୍ ଏଣ୍ଡ ପଲେଇ ଆସଲା ଲେଖେ ଲାଗୁଛେ। ବହୁତ ସାରା ସପନା ନେଇକିରି ଆସିଥିଲା କଲେଜ ଲାଇଫ ନେ, କି କଲେଜ ଲାଇଫ ନେ ଏନ୍ତା କର୍ମା, ସେନ୍ତା କର୍ମା ବୋଲି। ଆଉ ହେ ଭିତରୁ ବହୁତ ସାରା ପୁରା ବି ହେଲା, ଲେକିନ୍ ଇ ସବୁ ବହୁତ ଜଲ୍ଦି ସରିଗଲା ଲେଖେ ଲାଗୁଛେ। ପଢ଼ବାଟା ତ କଣ୍ଟିନ୍ୟୁ ହେଇଯିବା, ଲେକିନ୍ ଇ ଦିନ ମାନେ ଆଉ କେବେ ନି ଆସେ ଲେଖେ ଲାଗୁଛେ। କଲେଜର ହେ କ୍ୟାମ୍ପସ୍, ସାର୍, ମ୍ୟାମ୍, ଜୁନିୟର୍ସ ଆଉ କଲେଜ ନେ ହଉଥିବାର ହେ ପ୍ରୋଗ୍ରାମ ମାନେ ଆମେ ବହୁତ ମିସ୍ କର୍ମା ଲେଖେ ଲାଗୁଛେ। କଲେଜ ଲାଇଫ କେତେ ସୁନ୍ଦର ଆଉ ଭଲ୍ ଥିସି, ହେଟା ପଢ଼ବା ବେଲେ ଜନା ନି ପଡ଼େ, ଯେତେବେଲେ ସରବାର୍ କେ ଯାଉଥିସି, ହେତେବେଲେ ଜନା ପଡ଼ସି ଲେଖେ ଲାଗୁଛେ। କାଶ ଟିକେ ଟାଇମ୍ ଆଉ ମିଲି ପାରିଥିତା, ହେଲେ କଲେଜ ଲାଇଫ କେ ଆଉ ଟିକେ ଭଲ୍ ସେ ଏନ୍ଜୟ କରି ପାରିଥିତା ଲେଖେ ଲାଗୁଛେ। ତ ଫାଇନାଲି ଆଉ କିଛି ଦିନ ହିଁ ଅଛେ, ଆମର୍ କଲେଜ ଲାଇଫ ସରବାର୍ କେ ଯାଉଛେ।